ଆଜି ମୋର୍ କବିତାଟେ ପଢ଼ିମି ମୁଇଁ, ତାର୍ ନାଁ ଦେଇଛେ ସମିଆ। ଇ ସମିଆ ଉପରେ ସବୁ ଝଗଡ଼ା। ଆଜ୍ଞାମାନେ କହୁଛନ୍, ଜଲଦି ଜଲଦି କବିତା ପଢ଼, ଜଲଦି ଜଲଦି କବିତା ପଢ଼। ସତ୍ କଥା, ଟାଇମ୍ ହେଇଯାଉଛେ, କାହାରି ଧୈର୍ଯ୍ୟ ନାଇଁନ ଶୁନବାର୍ ଲାଗି। ଯାହା ବି ହଉ, ମୋର୍ କବିତା ପାଞ୍ଚ ପଦ ଅଛେ ଆଜ୍ଞା, ପାଞ୍ଚ ପଦରେ ମୁଇଁ ସାରମି। ଆଉ କାଏଁଥିଲି ବୋଇଲେ, ଦୁଇ ପଦ କି ତିନି ପଦରେ କେନ୍ସି କବିତାର ଭାବଟା ଆମେ ନାଇଁ ଆଣିପାରୁ। ଘିରି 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 ସମିଆର ଚକିରି, ଘିରି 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 ସମିଆର ଚକିରି, ଯାଉଛେ ଆଗକେ ଗଡ଼ି। ସରିଗଲା ଯାହା ଫିରି ନାଇଁ ଆସେ, ସରିଗଲା ଯାହା ଫିରି ନାଇଁ ଆସେ, ମାଡ଼ି ଯିବା ସବୁ ଛାଡ଼ି, ମାଡ଼ି ଯିବା ସବୁ ଛାଡ଼ି। କର୍ମି କର୍ମି ବୋଲୁଥିବୁ ହେଲେ, କର୍ମି କର୍ମି ବୋଲୁଥିବୁ ହେଲେ, କେଭେ ନାଇଁ ପାରୁ କରି, କେଭେ ନାଇଁ ପାରୁ କରି। ଟିକ୍ ଟିକ୍ ଘଡ଼ି ଠିକ୍ ଚାଲିଥିବା, ସୁର୍ ନାଇଁ ପାରୁ ଧରି, ସୁର୍ ନାଇଁ ପାରୁ ଧରି। ଭାବିଥିଲା ଦିନେ 10 ମୁଡ଼ିଆ, ଭାବିଥିଲା ଦିନେ 10 ମୁଡ଼ିଆ, ସରଗକେ ଲଗାମି ସିଢ଼ି। ସରିଗଲା ପଛେ ସୁଖର ସପନ, ନାଇଁ ପାରଲା ଚଢ଼ି, ନାଇଁ ପାରଲା ଚଢ଼ି। ଦେଖେଇ ହେଇ କହି ଚାଲିଛୁ, ଦେଖେଇ ହେଇ କହି ଚାଲିଛୁ, ସମିଆ ମୋର୍ ପାସେ ନାଇଁ ଭାଇ, ସମିଆ ମୋର୍ ପାସେ ନାଇଁ। ହେଲେ ଦିନ ଆଏବା, ସମିଆ ଥିବା, ତୁଇ ନାଇଁ ଥିବୁ ଭାଇ, ତୁଇ ନାଇଁ ଥିବୁ ଭାଇ। ସମିଆ ଜାନି କରମ କରବୁ, ସମିଆ ଜାନି କରମ କରବୁ, ହେଲା ନାଇଁ ହେବୁ ତୁଇ, ହେଲା ନାଇଁ ହେବୁ ତୁଇ। ସମକର୍ ଲାଗି ସମିଆ ଦେବୁ, କାହାକେ ଠକବୁ ନାଇଁ ରେ ଭାଇ, କାହାକେ ଠକବୁ ନାଇଁ। ଧନ୍ୟବାଦ। ମୁଇଁ ସିଧା ଡାକମି ସାମାନ୍ୟ।